Morning and welcome back to another vlog. तो अभी हम निकल रहे हैं। तो अभी का टाइम है 10, 10:30 हो गया है। तो अभी हम कहीं एक तो निकल रहे हैं, मम्मी भी चलो जल्दी तैयार हो गई। पकड़ के चले। पानी वानी सब है इसमें, तो गर्मी बहुत बढ़ गया है, तो इसमें पानी बॉटल लेके जाएंगे। तो चलिए हम लोग के साथ, कहाँ जा रहे हैं पता चल जाएगा। Hello guys, good morning. ମୁଇଁ ଆଉ ଥରେ ଗୁଡ୍ ମର୍ଣ୍ଣିଂ କହେବାର୍ ଲାଗି ଚାହେଁବି। ଆଉ ଆଜି ହଉଛେ 30 ତାରିଖ, ଆଉ ଆମେ ଇଟା ବାହାରଲୁ ଗୁଟେ କାମ୍ ଘର୍, ଝାରସୁଗୁଡ଼ା ପାଖେ ଅଛେ, ସେ ମାଲିମୁଡ଼ା କହେସନ୍ କି ମାଲିଡିହି। ତ ଇଟା ଦେଖୁନ୍, ଆମେ ପହଞ୍ଚି ଗଲୁନ ଝାରସୁଗୁଡ଼ା ସିମେଣ୍ଟ ଫ୍ୟାକ୍ଟ୍ରି, L&T କହେସନ୍ ଯେନ୍। ଇନେ ଆମେ ଫାଟକ୍ ପାର୍ ହେଇଯିମୁ। ଇ ସାଇଡ୍ ଆଡୁ ଏକ ପାଖେ ଅଛେ, ଲେଫ୍ଟ ସାଇଡ୍‌ରେ ଗୁଟେ ରାସ୍ତା ଅଛେ, ଲେକିନ୍ ଆମକେ ଆଉ ଗୁଟେ ଦିଦି ଘରକେ ଯିବାର୍ ଅଛେ, ତ ଆମେ ଫାଟକ୍ ପାର୍ ହେଇକିରି ଯିମୁ। ଧୁତରା, ଇଟା ଧୁତରା ଫାଟକ୍। ଇଟା ଯେନ୍ତା ଆମେ ପହଞ୍ଚଲୁନ କି ଗେଟ୍‌ଟା ଖୁଲିଦେଲା, ଜଷ୍ଟ କ୍ରସ୍ କରଲୁନ କି, ତ ଆମେ ଜଲ୍ଦି ପାର୍ ହେଇଗଲୁ। ଇ ରାସ୍ତା ବହୁତ କେଚଡ଼ା ଅଛେ। ଆପଣମାନେ ଯେନ୍‌ମାନେ ବି ଝାରସୁଗୁଡ଼ା ଇ ରାସ୍ତାରେ ଆସିଛନ୍, ସେମାନେ ହିଁ ଏକା ଜାଣିପାରବେ। ଆଉ ବର୍ଷା ଦିନେ ତ କହୁତନି, ଏତେ କେଚଡ଼ା ହେସି ଯେ ଟିକେ ଅନବାଲାନ୍ସ ହେଲେ ପୁରା କାଦୁଅଥି ମିଶି ଯିବେନ। ତ ଇଟା ସେ ରୋଡ୍‌ଟା, ସେତାର୍ ଲାଗି ମୋର୍ କ୍ୟାମେରା ବହୁତ ଜୋରରେ ହଲୁଛେ। ଆଉ ଇନେ ଛୁଆମାନେ ଅଛନ୍ କହିକିରି ବିସ୍କୁଟ୍ ଫିସ୍କୁଟ୍ କାଣା କାଣା ନେଇ ଆସ୍ଲେ, ସିଙ୍ଗଡ଼ା ବରା କରି। ତ ଇଟା ଆମେ ପହଞ୍ଚି ଗଲୁନ। ଇଟା ଦେଖୁନ୍, ଯେତେବେଲେ ଦେଖବେ ଟ୍ରେନ୍ ଠିଆ ହେଇଛେ ତ କେନେ ଯାଉଛେ। ଯେତେ ଦେର୍ ତକ୍ ଆମେ ଆସ୍ଲୁ, ସବୁବେଲେ ଟ୍ରେନ୍‌ର ନଜାରା ଅଛେ। ତ ଫୁଲ୍ ଏନ୍ଜୟ କରୁନ୍ ଆପଣମାନେ ବି। ଆଉ ଟ୍ରେନ୍ ଲାଇନ୍ ତରା ତରା ହିଁ ରାସ୍ତାରେ ଆସିଛୁଁ, ତ ସେଥିର୍ ଲାଗି ସବୁବେଲେ ଟ୍ରେନ୍‌ର ଲୋକେସନ୍‌ଟା ଦେଖବାର୍ ଲାଗି ପାଏବେ ଆଉ ଭଲ୍ ବି ଲାଗୁଛେ। ଆଉ ଏତ୍କି ଟାଇମ୍ ଥି କିନି ବହୁତ ଖରା ହେଉଥିଲା, ବସିକିରି କିନି ପୁରା ଝୁମରା ଲାଗୁଥିଲା କି ମାତ୍ ମାତ୍ ଲାଗୁଥିଲା କହି ନି ପାରେ, ଝୁମରା ଟାଇପ୍‌ର ହିଁ ଲାଗି ଯାଉଥିଲା ନା କହୁଁ ତ। ଆଉ ଇଟା ଫାଇନାଲି ଆମେ ପହଞ୍ଚି ବି ଗଲୁନ। ଇଟା ମୋର୍ ନାନୀ, ଇଟା ତାପନେ ବି ସେ କାମ୍ ଘରକେ ଯିବାର୍ ଲାଗି ବାହାରିଥିଲେ। ହଉ, ଇ ରାସ୍ତାକେ ଦେଖୁନ୍, କେତେ କଚଡ଼ା ଅଛେ। ସିଆଡ଼େ ଟ୍ରେନ୍ ମାନେ ଠିଆ ହେଇଛେ, ତ ଆମକେ ଇ ରାସ୍ତା ପୋଲ୍ ପାର୍ କରିକିରି ଯିବାର୍ ଲାଗି ପଡ଼ଲା। ପୋଲ୍ ପାର୍ କରଲା ସାରଲା ବାଦ୍ ସିଆଡ଼ୁ ଯେନ୍ ଚଢ଼େନ୍‌ଟା ଅଛେ, ଆପଣମାନେ ଭିଡିଓରେ ଦେଖି ପାରୁଥିବେ, ପୁରା ଗାଡ଼ି ଉଲ୍ଟି ପଡ଼ବାନ। ଇଟା ଦେଖୁନ୍, କେତେ ଚଢ଼େନ୍ ଅଛେ, ତଲ୍‌ରୁ ପୁରା ଉପର୍ ତକ୍ ଗାଡ଼ି ପୁରା ଅପ୍ ଡାଉନ୍ ହେଇଯିବାର୍ ବେଲାନି। ତ ଧୀରେ ଧୀରେ ଫାଇନାଲି ଆସିଗଲା। ଛୁଆମାନେ ଯେ ଡରି ଯାଉଛନ୍ ଆମର୍ ଗାଡ଼ି ଉଲ୍ଟି ଯିବା କହିକିରି। ତ ଇଟା ସେ ତାର୍ ଗାଁ। ସେ ଫାଟକ୍ ଆଡ଼ୁ ବି ରାସ୍ତା ଅଛେ, ସେଟା ସର୍ଟକଟ୍‌ରେ ଅଛେ, ଆପଣମାନେ ଯିବାର୍ ବେଲେ ଦେଖିପାରବେ। ତ ମୁଇଁ ବ୍ୟାକ୍ କ୍ୟାମେରାରୁ ଦେଖେଇଦେସି ଟିକେ। ତ ଇଟା ଆମେ ସେ ଗାଁ ପଡ଼ାକେ ପହଞ୍ଚି ଗଲୁନ। ଇଟା ଇ ଗାଁର ସ୍କୁଲ। ସ୍କୁଲ ତରା ଆଡ଼େ ହିଁ ଅଛେ ତାଙ୍କର୍ ଘରଟା। ତ ଫାଇନାଲି ପହଞ୍ଚି ଗଲୁ, ସବୁ କାର୍ଯ୍ୟକ୍ରମ ସରି ଯାଇଥିଲା କହୁଁ ତ। ତ ମୁଇଁ ଟିକେ ଫଟୋଟା କ୍ଲିପ୍ କରି ପକାସି କହିଲି। ଆମେ ଲାଷ୍ଟରେ ପହଞ୍ଚିଲୁ। ତ ମୁଇଁ ଟିକେ ସୁଟିଂ କରି ପକାସି କହିଲି। ଆଉ ଦେଖୁନ୍, ମୋର୍ ଚେହେରା ଖରାରେ କେନ୍ତା ଦେଖାଯାଉଛି। ଆଉ ବହୁତ ଟି ଗରମ ଲାଗୁଥିଲା। ଫିର୍ ବି ଟାଇମ୍ରେ ଆମେ ଖାଇ ପକାଲୁନ, ମାନେ ଠିକ୍ ଟାଇମ୍ରେ ହେଇଗଲାନ। ଲେକିନ୍ ବହୁତ ଖରା ବଜେ ସେ ଯିବାର ଆସବାର ନୁ ପୁରା ଚେହେରା ମାନେ କେନ୍ତା ଦେଖା ଯାଉଛେ ଆଉ ଭଲ୍ ବି ନାଇଁ ଲାଗୁଥିଲା। ତ ଇନେ ଦେଖୁନ୍, ଛୁଆମାନେ ପୁରା ପିଚପିଚଉଥିଲେନ ଭାଗୁ ଭାଗୁ କହିକିରି। ତ ଖାଇ ସାରଲା ବାଦ୍ ଟିକେ ବୁଲାବୁଲି କରଲେ, ପଛେ ଟିକେ ମସ୍ତି ମାରଲେ। ଝୁନୁ ଏକା ଖେଚଡ଼ କରି ବସୁଥିଲାନ, ଭାଗ୍ମା ଭାଗ୍ମା ଜଲ୍ଦି କହିକିରି। ଫିର୍ ବି ଟିକେ ଏନ୍ଜୟ କରଲେ, କାଏଁଯେ ଗୁଟେ ଦୁଇଟା ସାଙ୍ଗ ମାନକେ ଆଗରୁ ଦେଖିଥିଲେ ତ ସେତାର୍ ଲାଗି। ଆଉ ଦୁହି ବହେନ୍ ଯାକ ଟିକେ ବୁଲାବୁଲି କରଲେ ପଛେ, ତାର୍ ବାଦ୍ ଆମେ ଘରକେ ବି ବାହାରି ଗଲୁ। ଆଉ କଥାବାର୍ତ୍ତା ବି ସମସ୍ତଙ୍କର୍ ସଙ୍ଗେ ହେଇଗଲା। ଆଉ ଇଟା ଆମେ ବାହାରି ଗଲୁନ ଘରକେ ଯିବାର୍ ଲାଗି। ଦେଖୁନ୍ କେତେ ସୁନ୍ଦର। ଆଉ ଇନେ ହିଁ ମୋର୍ ନାନୀ କହିଲେ, ମୋର୍ ଡେଢ଼ ଶାଶ୍ ଯେନ୍ ଗଲା ବେଲେ ଦେଖାଲି ଆପଣମାନକେ, ସେମାନେ ଆମର୍ ସଙ୍ଗେ ହିଁ ଗଲେ, ତ ତାଙ୍କୁ ଇନେ ଛାଡ଼ିଦେମୁ। ଇନୁ ପାର୍ ହେଇଯିବେ ନ, ପାଖେ ଅଛେ। ଟ୍ରେନ୍ଟା ପଲାଲା ବାଦ୍ ପାର୍ ହେଇଯିବେ, ଆଉ ଟିକେ ଚାଲିକିରି ପହଞ୍ଚି ଯିବେ ନ, ବହୁତ ପାଖେ ଅଛେ। ତ ଆମେ ଘରକେ ବାହାରି ଗଲୁ। ଦେଖୁନ୍ କେତେ ଖରା ଦେଖାଯାଉଛେ। ଇଟା କେତେ ପାଖେ ଅଛେ ଇ ଫ୍ୟାକ୍ଟ୍ରିଟା, ଇ ସାଇଡ୍ରେ ହିଁ, ଇଆଡ଼ୁ ବି ରାସ୍ତା ଅଛେ। ତ ନାନୀ ଘରକେ ଯିବାର ଥିଲା, ସେତାର୍ ଲାଗି ଆମେ ଫାଟକ ପାର୍ ହେଇକିରି ବାହାରିଥିଲୁ। ତ ଆପଣମାନେ ଯିଏ ବି ଝାରସୁଗୁଡ଼ା ଆସିଛନ୍ ଥରେ ଇ ରାସ୍ତାରେ, ସେମାନେ ବୁଝିପାରୁଥିବେ ଇ ରାସ୍ତାକେ। ଆଉ ଆଶା କରୁଛେଁ ସମସ୍ତେ ଜାଣିପାରୁଥିବେ କେନ୍ ରାସ୍ତା ଏ ବୋଲିକିରି। ତ ବହୁତ ଖରା ହେଉଥିଲା, ତ ମୁଇଁ ମୋର୍ ମୋବାଇଲ୍ କହିଲେ କ୍ୟାମେରାଟା, ମୋବାଇଲ୍ କ୍ୟାମେରାକେ ରଖିଦେଇଥିଲି। ଆଉ ଭିଡ଼ିଓ ବି ମସ୍ତ ହେଇଗଲା। ହେନ୍ତା କିଛି ତ କରବାର୍ ଲାଗି ଇଚ୍ଛା ବି ନି ହଉଥିଲା। ଦେଖ କେତେ ଖରା ଦଉଛେ ଇଟା, ପୁରା ବହୁତ ଖରା ଆଉ ପୁରା ଗରମ ହାୱା ଆସୁଥିଲା ଯେ ଆଁଖ୍ ମାନେ ଜଲି ଯାଉଥିଲାନ। ଏତେ ଖରାରେ ପୁରା ସୁନସାନ ହେଇଯାଉଛେ ରାସ୍ତାଟା। ଆଉ ଯେନ୍ମାନେ ବି ଲେବର କରୁଛନ୍, ସେମାନେ ହିଁ ଏକା ଜାନିପାରୁଥିବେ କେତେ ତୁଡ଼େ ଖରାଟା ଦଉଛେ। ଆଉ ଇଟା ପହଞ୍ଚି ଗଲୁ ଆମର୍ ବାଗଡି। ଆମର୍ ବାଗଡି ପେଟ୍ରୋଲ ପମ୍ପ, ପୁରୁଣା ପେଟ୍ରୋଲ ପମ୍ପ। ତ ଇନେ ଟର୍ନ ହେଇକିରି ଆମର୍ ଚମରାଡିହି ଯିବା ରାସ୍ତା। ଇଟା ଦେଖୁନ୍, ପୁରୁଣା ପେଟ୍ରୋଲ ପମ୍ପଟା। ଇଟା ଲେଫ୍ଟ ସାଇଡ୍ରେ ବାଗଡି ଯିବା, ଇଟା ରାଇଟ୍ ସାଇଡ୍ରେ ଚମରାଡିହି। ଦେଖୁନ୍, ଆମର୍ ହାଇସ୍କୁଲ, ଆମର୍ ଗାଁର ହାଇସ୍କୁଲ। ଆଉ ତାର୍ ବଗଲରେ ଏକା ଆଉ ଗୁଟେ ପେଟ୍ରୋଲ ପମ୍ପ ବନିଛେ। ମୁଇଁ ପ୍ରାୟ ଇ ପେଟ୍ରୋଲ ପମ୍ପରେ ତେଲ୍ ନ ପକାସିଁ। ଏଟା ପାଖେ ଏ। ଇନେ ଆମର୍ ରାଇସ୍ ମିଲ୍ ଅଛେ। ଆଉ ସିଧା ଯିବାର ରାସ୍ତାଟା ଏକରା ରାସ୍ତା ଏ, ଆଉ ଲେଫ୍ଟ ସାଇଡ୍ ଆମର୍ ପଡ଼ା ରାସ୍ତା ଏ। ଇଟା ଝୁନୁ ଏକା ମସ୍ତ ଶୁଇ ଶୁଇ ପଲେଇ ଆସ୍ଲା ଗାଡ଼ିରେ। ତ ଉଠି ପଡ଼ଲାନ, ଘର୍ ପହଞ୍ଚିଲୁନ କହିଦେଲୁ ବୋଲି। ତ ଫାଇନାଲି ଆମେ ପହଞ୍ଚି ଗଲୁ ଘର୍। ଆଉ ମୁଇଁ ଭଏସ୍ ଓଭର୍ ଦେଲା ବେଲେ ଆଜି ସକାଲେ ଦଉଛେଁ ଇଟା। ଆଉ କାଲି ଏକା ଭିଡ଼ିଓଟା ପୋଷ୍ଟ ହେଇ ନାଇଁ ପାରଲା, ପୁରା ଥକି ଯାଇଥିଲୁ ତ ଶୁଇ ବି ପଡ଼ଲୁ। ତ ଆମେ ଘର୍ ପହଞ୍ଚି ଗଲୁ। ତ ଭିଡ଼ିଓ କାଲିର ଭିଡ଼ିଓ ହିଁ ଆଏ, ତ ଆପଣମାନେ ଦେଖିନେବେ ମସ୍ତ। ଆଉ ମୋ ନାତିଟା କେନ୍ତା ଖେଲୁଛେ ଟିକେ ଦେଖୁନ୍, ପୁରା କେତେ ବାର୍ ବାର୍ କଥା ଲାଗି ଲାଗି ଆଉ ମସ୍ତ ଖୁସ୍ରେ ଅଛେ। ଇଟା ସନ୍ଧ୍ୟା ବେଲେ ଫ୍ରେଶ୍ ହେଲା, ମସ୍ତ ଖେଲୁଛେ। ଇଦି ଦେଖ, ଦେଖୁଛେ, ଦେଖୁଛେ, ତୁଇ ରାଜ ଆଉ। ହାଏ? ବିଶ୍ୱରାଜ। ତୁଇ ରାଜ ଆଉ। ହଁ, ବୋଇଲେ। ଆରେ। ଉଲ୍ଟି ଅସି ଗୋ। ଆଚ୍ଛା। ଦେଖ, ଉପରନୁ ହେ ତଲ୍ ଦି ପଲଉଛେ। ଉଲ୍ଟି ନାଇଁ ପାରବା ନା? ଦେଖ, ପୁରା ଏ ବୁଆରେ, ଏ ବୁଆରେ। ଏ ବୁଆରେ। ଜୁତା ଛାଡ଼ିକି ଯିବାର ନାଇଁ। ଆଉ ବେଡ୍ ଗୁଡ଼ା ଥି ଯେନ୍ ଗୋଟେ ଚାଟି ଅଛେ। ହସି ଦଉଛେ ବେ। ଏ ବୁଆ, ଇଟା କାଁଟା ବୋ? ସାଇକେଲ, ସାଇକେଲ ବୋଲଛେ ନା। ସାଇକେଲ ଚଲଉଛେ। ହସି ଦଉଛେ ଟିକେ। Hello friends, good evening. ଆଉ ଇଟା ବାଜିଗଲାନ, 6:15 ହେଇଗଲାନ କହୁଁ ତ। ଆଉ ଆମେ କାମ୍ ଘରୁ ରିଟର୍ନ ଆସିଗଲୁନ। ଆଉ ମୁଇଁ ପୁରା ଗାଧି ଗୁଧା କରି ଫ୍ରେଶ୍ ହେଇଗଲିନ। ଦେଖୁନ୍, ଏତେ ଜୋରରେ ଗରମ ଲାଗୁଥିଲା ଯେ ମୁଇଁ ଆସ୍ଲି। ମୋର୍ ନାନୀ କହେଲେ, ଛୋଟ୍ ଡେଢ଼ ଶାଶ୍ ଆମର୍ ସାଙ୍ଗେ ଯେନ୍ ଯାଇଥିଲେ, ସେମାନେ ପଲାଲେ। ତାର୍ ବାଦ୍ ମୁଇଁ ଜଲ୍ଦି ଝାଡ଼ୁ ଫାଡ଼ୁ କରିକିରି ସବୁ ରୁମ୍ଟା ଟିକେ ସାଫ୍ ସୁତରା କରିଦେଲି। ସାଫ୍ ସୁତରା କହେଲେ ସକାଲେ ତ ଅଲରେଡ଼ି କରି ସାରିଥିଲୁଁ। ଆଉ ଡ୍ରେସ୍ ପଟା ବାହାର୍ କରିକିରି ଯାହା ଯାତ୍ରା ଚାଲିଥିଲା, ସେଟା ଟିକେ ସଜାବାର୍ ଥିଲା। ଆଉ ମୁଇଁ ଇ ଶାଢ଼ୀଟା ପିନ୍ଧବି ବୋଲି ବାହାର୍ କରିଥିଲି। ଲାଷ୍ଟରେ ପୁରା ଏତେ ହେଭି ଶାଢ଼ୀଟା ତ ମତେ ଖିଚପିଚା ଲାଗଲା, ତ ମୁଇଁ ସେଟା ଫେର୍ ରଖିଦେଲି। ଆଉ ଫେର୍ ଅଲଗାଟା ଗୁଟେ ପିନ୍ଧି ପକାସି, ଟିକେ ହାଲକାଟା କହେଲି। ତ ମଇଲା ପଇଲା କିଛି ନି ହେଇନ। ରୁମ୍ଟା ଦେଖୁନ୍, କେହି ତ ନି ଥାଇ, କାଁ ମଇଲା ହେବା? ତ ହେନ୍ତା ଠିକ୍ ହିଁ ଅଛେ। ତ ଆମେ ଇଟା ପହଞ୍ଚି ଗଲୁ ଜଲ୍ଦି ନ, ଜଷ୍ଟ ଅଧା ଘଣ୍ଟାର ରାସ୍ତା ଏ। ଆଉ ଝାରସୁଗୁଡ଼ା ପାଖେ ଯେନ୍ ମାଲିଡିହି କି ମାଲିମୁଡ଼ା କହେସନ୍, ସେନେକେ ମୁଇଁ କାମ୍ ଘର୍ ଯାଇଥିଲି। ଆଉ ମୋର୍ ନାନୀଙ୍କର୍ ତାଙ୍କର୍ ଦାଦା ଖରାପ୍ ହେଇଯାଇଥିଲେ, ତ ମୁଇଁ ସେନେ ଏକା ଭିଡ଼ିଓ ବନାବାର୍ ଲାଗି ମତେ ଖରାପ୍ ବି ଲାଗଲା, ତ ମୁଇଁ ସେନର୍ ସୁଟିଂଟା ବହୁତ୍ କମ୍ କରିଛେଁ, ଟିକେ ନ କରିଛନ୍ କହୁ ତ, ମତେ ଭଲ୍ ନାଇଁ ଲାଗୁଥିଲା ସୁଟିଂ କରବାର୍ ଲାଗି। ତ ଆଜିର ଭିଡ଼ିଓ କେନ୍ତା ଲାଗଲା, ଜରୁର୍ ଲାଇକ୍, ସେୟାର୍, କମେଣ୍ଟ କରିକିରି କହେବେ। ତ କମେଣ୍ଟ କଲେ କିନି ବହୁତ୍ ଟି ଖୁସ୍ ଲାଗ୍ସି, ଆଉ ମୋର୍ ଭିଡ଼ିଓଟା ଦେଖୁଛନ୍ ବାଗିର୍ ଲାଗ୍ସି, ଆଉ ବହୁତ୍ ଟି ଖୁସ୍ ଲାଗ୍ସି କହୁ ତ। ତ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଜରୁର୍ ଲାଇକ୍ଟେ ବି କରବେ, ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଆସିକିରି ଦେଖୁଛନ୍, ମୋର୍ ଚ୍ୟାନେଲ୍ରେ ଜୁଡ଼ି ହେଇକିରି ରହୁଛନ୍, ସେମାନେ ଜରୁର୍ ସବସ୍କ୍ରାଇବ୍ଟେ କରିଦଉନ୍। ତ ମୋର୍ ଚ୍ୟାନେଲ୍ରେ ଯେନ୍ମାନେ ବି ନୂଆ ଆସିଛନ୍, ଜରୁର୍ ଲାଇକ୍ଟେ କରିଦଉନ୍, ଆଉ କଣ୍ଟିନ୍ୟୁ କରିକିରି ମୋର୍ ଭିଡ଼ିଓ ଦେଖୁନ୍। ଭଲ୍ ଲାଗୁଛେ ବୋଲେ ଜରୁର୍ ସବସ୍କ୍ରାଇବ୍ଟେ କରିକିରି ଯାଉନ୍, ଆଉ ଭିଡ଼ିଓ କେନ୍ତା ଲାଗୁଛେ କମେଣ୍ଟଟେ କରୁନ୍। ଜଷ୍ଟ ଲାଇକ୍ଟେ ବି ଦେଇଦେଲେ କିନି ମୁଇଁ ବହୁତ୍ ଟି ଖୁସ୍ ହେଇଯିବି। ତ ଦେଖୁନ୍, ଗାଧି ସାରଲିଛେ, ଫିର୍ ବି ବହୁତ୍ ପସିନା ଆସିଗଲାନ। ଇ ରୁମ୍ରେ ବହୁତ୍ ଗରମ୍ ବି ଲାଗ୍ସି, ତ ବାହାରେ ଏକା ଟିକେ ଭଲ୍ ଲାଗ୍ସି। ତ ମୁଇଁ ଇନା ଫ୍ରେଶ୍ ହେଇଗଲି ଆଉ ଭିଡ଼ିଓଟା ଏଣ୍ଡ କରବାର୍ ଲାଗି ମୁଇଁ ଟିକେ ସୁଟିଂ କରି ପକାସି। ଆଉ ଆଜିର ଭିଡ଼ିଓ ଖାଲି ରାସ୍ତାରେ ନ, ଯାହା ଟ୍ରେନ୍ର ନୂଆ ନୂଆ ଟ୍ରେନ୍ ଖାଲି ଦେଖବେ ଆଉ ଏନ୍ଜୟ କରବେ। ତ ଆଜିର ଭିଡ଼ିଓରେ ଖାଲି ଟ୍ରେନ୍ ଲାଇନ୍ କେନ ଏନ୍ଜୟ କରବେ, ଆଉ ଆମେ କେନ୍ କେନ୍ ରାସ୍ତାରେ ଯିସୁଁ। ଝାରସୁଗୁଡ଼ା ବହୁତ ପାଖେ ହିଁ ଅଛେ। ଏଖେନ୍ ତ ବହୁତ ସୁନ୍ଦର ରାସ୍ତା ମାନେ ହେଇଛେ, ଆଉ ସର୍ଟକଟ୍ ରାସ୍ତାରେ ହିଁ ଆମେ ଗଲୁ, ଆଉ ଆସ୍ଲା ବେଲେ ତ ବହୁତ ଜଲ୍ଦି ପହଞ୍ଚି ଗଲୁ ବାଗିର୍ ଲାଗଲା। ତ ଭିଡ଼ିଓ ବନେଇ ବି ନି ହେବାର୍, ପାୱାର କଟ୍ ବହୁତ ହେଉଛେ, ଆଉ ମୋର୍ ମୋବାଇଲରେ ଚାର୍ଜ ବି ନି ଥାଇ, ତ ସେତାର୍ ଲାଗି ବି ସୁଟିଂ କରବାର ପ୍ରୋବ୍ଲେମ୍ ଆଏ। ଆଉ ଛୁଆମାନେ ସେନେ ନୂଆ ଯାଇଥିଲେ ତ ମୋବାଇଲଟା ଟିକେ ଧରି ଧରି ଟାଇମ୍ ପାସ୍ କରୁଥିଲେ, ତ ମୁଇଁ ସୁଟିଂ ବି ନି କରେ କହେଲି, ଆଉ ମୋର୍ ବି ଇଚ୍ଛା ନି ଥାଇ। ତ ସେତାର୍ ଲାଗି ଭିଡ଼ିଓ ଟିକେ ଖରାପ ଲାଗଲେ ବି ଆପଣମାନେ ଟିକେ ଦେଖିକିରି ଯିବେ। ତ ଭିଡ଼ିଓ ଯଦି ଆଜିର ଭଲ୍ ଲାଗ୍ବା, ଜରୁର୍ ସବସ୍କ୍ରାଇବ୍ଟେ କରିକିରି ଯିବେ। ତ କଣ୍ଟିନ୍ୟୁ କରବେ ମୋର୍ ଭିଡ଼ିଓ। ଆଉ ମୁଇଁ ଇଟା ଭିଡ଼ିଓଟା ଏଣ୍ଡ କରବାର୍ ଲାଗି ଆସିଛେଁ। ଭିଡ଼ିଓ ଜରୁର ଭଲ୍ ଲାଗ୍ବା ବୋଲି ଆଶା କରୁଛେଁ। ତ କଣ୍ଟିନ୍ୟୁ କରୁନ୍ ମୋର୍ ଭିଡ଼ିଓ। ତ ନେକ୍ସଟ ଭିଡ଼ିଓ କାଲି ଦେଖା ହେମା ଆର ବ୍ଲଗ୍ରେ। ତ ସେତ୍କି ବେଲ୍ ଯାଏ ଟାଟା, ଗୁଡ୍ ନାଇଟ୍।